ଆର୍ ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ପଚରାମା ନା କାଁ? ଏ ମୋର୍ ପାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ଏ ମୋର୍ ପାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଏ ମୋର୍ ପାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ଏ ମୋର୍ ପାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ନନିଲୋ, ୟାରା ସଦାକୁ ପଚରଉଛେଁ, ଇହାଦେ ଛାଟ୍ ହେବେ ନାଇଁ କାଁ? ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପାଞ୍ଚ କୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚ କୃଷ୍ଣ? ସେ କି ପଞ୍ଚ କୃଷ୍ଣ, କାହିଁ ବାସସ୍ଥାନ? ସେ କି ପଞ୍ଚ କୃଷ୍ଣ, କାହିଁ ବାସସ୍ଥାନ? କଦମ ବିପିନ ପଚାରିଲା। ଏ ପାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ଏ ମୋର୍ ପାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ବାବୁରେ। ନନିଲୋ। ସେ ଅମନ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କୋଟି ପ୍ରମାଦ ଥାନ୍ତୁ ନନ୍ଦବାର। ହରି ବୋଲ। ସେହି ମା ସରସ୍ୱତୀ ଆମ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଗନ୍ୟନ୍ତ ନନ୍ଦବାର। ହରି ବୋଲ। ଏହିପରି ରାଧା କୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଥାଉ ନନ୍ଦଗୋପାଳ। ହରି ବୋଲ। ଅଭିଗୋପାଳ। ହରି ବୋଲ। ଯେ ନନିଲୋ, ଗୁଟେ କଥା ମତେ ସନ୍ଦେହ ଲାଗୁଛେ, କାଣା ଜାନିଛ? ଯଦି ଇଟା କୃଷ୍ଣ ବଏଲେ, ପଞ୍ଚ କୃଷ୍ଣ ବୋଲିକରି କହେସନ୍ କିମ୍ବା ପାଞ୍ଚଟା କୃଷ୍ଣ ବୋଲିକରି କହେସନ୍, ହେଲେ ସେ ପଞ୍ଚ କୃଷ୍ଣଙ୍କର ବାସସ୍ଥାନ କେନ୍ ଜାଗାରେ? ତାକର୍ ନାଁ ମାନେ କାଏଁ କାଏଁ ନା? ସେଥିର୍ ଭିତରୁ କେନ୍ କୃଷ୍ଣ ଆସିଛନ୍? କେନ୍ ପୁରାଣରେ ପ୍ରମାଣ ଅଛି? ଯ ପଚରେ କରି ଆବ ଯ, କହି ପାରିଲେ ବଏଲେ ତାପରେ ଯାଇ ବିଶ୍ୱାସ କର୍ମା ଯ। ଏ ବାବୁ ଗୋ। ଏ, ଏ। ତାପରେ ତ ନାଇଁ ହେଇପାରେ। ହଁ। ପାଞ୍ଚଟା କୃଷ୍ଣ ଅଛନ୍। ହେଲେ ତା ଭିତରୁ ତାକର୍ ନାଁ କାଏଁ କାଏଁ ନା, ତମର ନାଁ କାଏଁ ନା, କାହିଁ ତାକର୍ ବାସସ୍ଥାନ, କେନ୍ ପୁରାଣରେ ଅଛେ, ଏଟା ସବୁ ବୁଝେଇକିରି କହ। ଆର୍ ସେ ପାଞ୍ଚଟା କୃଷ୍ଣ ଭିତରୁ କେନ୍ କୃଷ୍ଣ, ତମେ କେନ୍ କୃଷ୍ଣ ଆଇଛ? ତମର ନାଁ ଫେର୍ କହିଦିଅ। ମୁଇଁ କୁନା କୃଷ୍ଣ ଆଇଛି। ହେ, କଣାଟା ନାଇଁ ଚଲେ। କଣା ନାଇଁ ନ ମୁଇଁ। କଣା ନାଇଁ ଚଲେ। କମା ନାଇଁ ନ ବୋଲଛେ। ହେନ୍ତା କାଁ? ଅରିଜିନାଲଟା କହ। ନାଇଁ, ନାଇଁ, ତୁଇ ନାଇଁ କହ। ତୋର ପରଟା ଠିକ୍ ନାଇଁ ହୁଏ। ମୁଇଁ କହି ଦଉଛେ। ହେତୁରେ ତ ମୁଇଁ ଯେନ୍ଟା ନି ଜାନବି, ତୋତେ ଫେନ୍ ପଚରାମି ବୋଲଛେ, ନି କହ ବୋଲଛେ। ତୋନେ ସାଇତି ହେଇଥାଉ, ମନରେ ବର୍ତ୍ତି ଥା, ହେଲା। ନାଇଁ, ନାଇଁ, କିଛି ବାବୁରେ। ସଖା, ତାହେଲେ ଆମେ କହିଦେମା। ହେନ୍ତା କେଁ? ତାହେଲେ କହିଦେମା ନି କିନି? ପଞ୍ଚକୃଷ୍ଣ କିଏ କିଏ? ଆର୍ ସେ ପଞ୍ଚକୃଷ୍ଣ ମଧ୍ୟରୁ ତୁମେ କେନ୍ କୃଷ୍ଣ? ଆର୍ ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କାହିଁ? ନାଇଁ କିନି? ଆଗୋ ଗଜ ଗମନୀ ମୋର ଗେଲହି ରାନୀ ରେ। ଆର୍ ଗଜ ଗମନୀ ମୋର ଗେଲହି ରାନୀ ଗୋ। ହୁଏ ଗୋ ମତେ କରିତେ ଘାତ ରଜା। ହୁଏ ଗୋ ତୁମେ କରୁଛ କେତେ ଗୋ ମଜା। ମତେ ଦେଇ ଦିଅ ନା ତିନି ଚାରିଟା ଖଜା। ସେଇ ଅରୁଣ ଆଜ୍ଞା, ଅରୁଣ ବାବୁ କିଛି ଭାରତ ମାତାରେ ଅର୍ପଣ କରିଛନ୍ତି ସମସ୍ତ କଳାକାରମାନଙ୍କୁ। ସେଇ ମା ଶ୍ରୀ ଶ୍ରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ କୁମାର। ତାଙ୍କ ଚରଣାବତରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ କୁମାର। ହରି ବୋଲ। ତାଙ୍କ ସପରିବାର ସୁଖମୟରେ ଥାନ୍ତୁ ଆନନ୍ଦ କୁମାର। ହରି ବୋଲ। ବାବୁରେ, ସଖା, କହିଦେମା। ଗଜ ଗମନୀ ମୋର ଗେଲହି ରାନୀ। ଗଜ ଗମନୀ ମୋର ଗେଲହି ରାନୀ। ମତେ କରିତେ ଘାତ ରଜା। ମତେ କରିତେ ଘାତ ରଜା। ଏ ତୋର ମଲି କଥା, ଲାଗେ ସୁରତ ରାତି ମୋର ଛାତିରେ କଲଜା। ଏ ତୋର ମଲି କଥା, ଲାଗେ ସୁରତ ରାତି ମୋର ଛାତିରେ କଲଜା। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ କହିଦେମା। ହେ ଆଗ ପୃଥିବୀ ପାତାଳ ପବନ, ଆର୍ ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ପୃଥିବୀ ପାତାଳ ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଆଗ 46 ପଟରେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ଲେ ଶୁଣିଲେ ଲାଗ୍ସି ମଜା ରେ। ଧନ ପଢ଼ଲେ ଶୁଣିଲେ ଲାଗ୍ସି ମଜା। ତୋର କୁଆଁରୀ କଥା ଲାଗେ ସୁରତାରେ ତୁଇ ମୋର ଛାତିରେ କଲଜା। ବାବୁରେ, ନି ଲାଗବୁ, ହେତା ମହାନ ବାଉରିଟା ହେ, ଜାନଛୁ। ବାବୁରେ, ସଖା, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଆଗ ସେଇ ପଞ୍ଚକୃଷ୍ଣ ଜନରେ, ଆର୍ ସର୍ବଘଟେ ବିଦ୍ୟମାନ, ସର୍ବଘଟେ ବିଦ୍ୟମାନ। ସେଇ ପଞ୍ଚକୃଷ୍ଣ ଜନ, ସର୍ବଘଟେ ବିଦ୍ୟମାନ, ସର୍ବଘଟେ ବିଦ୍ୟମାନ। ଆଗ ଜ୍ଞାନୀମାନେ ସିନା ସେ କୃଷ୍ଣକୁ ଚିହ୍ନିବେ। ଆଗ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣକୁ ଚିହ୍ନିବେ। ଏଟା ଲେଖିଛେ ବିପିନ ସୁଦାମ ଦାଦା ରେ। ଏଟା ଲେଖିଛେ ବିପିନ ସୁଦାମ ଦାଦା। ଏ ତ କଲି କଥା ଲାଗେ ସୁରତାରେ ମୋର ଛାତିରେ କଲଜା। ଏ ତ କଲି କଥା ଲାଗେ ସୁରତାରେ ମୋର ଛାତିରେ କଲଜା। ବାବୁରେ, ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ। ଏହିପରି ହେଇ ପଞ୍ଚକୃଷ୍ଣ 46 ପଟରେ ପ୍ରମାଣ ଅଛେ। ମାଇହରକେ ହେଲା ବେଲେ କବାଟଟା ଖୋଲବ। କାଇଁ ହେଲା ଗୋ? ହେଲା ବେଲେ କହିଦେବ କବାଟ ଟିକେ ଖୋଲିବେ। ସତେ କେଁ? ଯେ ବହୁ ନ। କାଁ ଗାଲୁ? ହେଟା କେନ୍ କହିଲେ ପାଞ୍ଚଟା କୃଷ୍ଣ ନା ଜାନେ ହେଲା କାଁ? ନାଇଁ ହେଇପାରେ ୟାର, ଫିରି ଜବଲ ବଜା, ଏଟା ଭୁଲ ଉତ୍ତର ଦେଇଛନ୍ ଲୋ ବୋଲି। ସତେ କେଁ? ଯେ ବାବୁ ଗୋ। ଓ ବାବୁ। ଏଟା ଆମର ମନ ନାଇଁ ଗୋ ପିଲା, ତମର ରାସ୍ତା ଦେଖ ତମେ। କେନ୍ ଆଡ଼େ? ହଁ, ହେ ଆଡ଼େ। ଯେ କାଁ ହେଲା ଏ ମନ ନି? ନାଇଁ ହେଇପାରେ ଏଇଟା। କେନ୍ତା ନାଇଁ ହେଇପାରେ? ବିଲକୁଲ ନାଇଁ ହେଇପାରେ। ଓକେ, ତେବେ ପଞ୍ଚକୃଷ୍ଣ କଥା ପଚରାଲ, ମୁଇଁ ପଞ୍ଚକୃଷ୍ଣ କଥା କହିଦେନି। ହଁ। ସେନେ କାଣା ରହେଲା ତମର ସନ୍ଦେହ? ବହୁ ଲୋ। କାଁ ହେଲା ଲୋ? ନାଇଁ ହେଇପାରେ ପରା, କାଣା ସନ୍ଦେହ ରହିଲା ବୋଲୁଛ? ଯେ 46 ପଟଲୁ ଯେନ୍ ପ୍ରମାଣ ଦେଇଛନ୍, ହେଟା ପଞ୍ଚକୃଷ୍ଣ ନାଇଁ, ସେ କାଁ ହେଲା ଜାଣିଛ? କାଁ ହେଲା? କି ପୃଥିବୀ ମାନେ ଗୁଟେ କୃଷ୍ଣ ହେସି କାଁ? ଆଁ? ପାଣି ଗୁଟେ କୃଷ୍ଣ ହେବା କାଁ? ଆକାଶ ଗୁଟେ କୃଷ୍ଣ ହେବା କାଁ? ନାଇଁ ହେଇପାରେ, ପବନ ବି ତ କୃଷ୍ଣ ନାଇଁ ହେଇପାରେ, କାଁ ହେଲା ଜାଣିଛ? କହିଦେମା ତାହାକୁ। ଆରେ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ କାନୁ ହୋଇ ଜାଣ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ, ଇଟା ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ ଯେ, ଆର୍ ଯେବେ କରୋ ବିଶ୍ୱାସ। ହେଲେ ବ୍ରହ୍ମ ନିରୂପଣ ଫିଟାଇ ଦେଖିବ, ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ ଆଲୋପଟରେ। ବାବୁ ଅଛନ୍ ରହସ୍ୟ। ଆରେ ରାଧିକା ବୋଲନ୍ତି, ଆରେ ରେ ଠକ ଠକି ଠକି କରି କରିଛ ନାଟ। କେନ୍ତା କରି ନାଇଁ ଠକବା? ଠକୁଛ ଆମକୁ, ମିଛ କଥା ମାନେ କହୁଛ ଖାଲି। ଆରେ ରାଧିକା ବୋଲନ୍ତି, ଆରେ ରେ ଠକ ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। ତମେ ବି ଦୁହି ଜଣକୁ ବି କହୁଛେ। ଆର୍ କାହିଁ ଜାଣିବ ଶାସ୍ତ୍ର ଜ୍ଞାନ ତର୍କ ଯେ, ଆର୍ ଇଟା ସତ୍ୟ ଯେବେ ଅଟ କୃଷ୍ଣ। ଯଦି କୃଷ୍ଣ ହେଇଥିବେ ବୋଇଲେ ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ, ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ଜାଗି ବସିଛି ବିପିନ। ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ମୋର ଗେହ୍ଲା ଜାଗି ବସିଛି ବିପିନ। ନନିଲା। ଦେବରାଜ କିଛି ଭରତ ମନ୍ତ୍ର ଅର୍ପଣ କରିଛନ୍ତି। ତାଙ୍କୁ ରାଧା କୃଷ୍ଣଙ୍କ ଟିକେ ପ୍ରମାଦ ଦେଇଥାନ୍ତୁ ନନ୍ଦ ଗୋପାଳ। ହରି ବୋଲ। ତାଙ୍କୁ ଚରଣପଦ୍ମରେ ପୁଷ୍ପବୃଷ୍ଟି କରନ୍ତୁ ନନ୍ଦ ଗୋପାଳ। ହରି ବୋଲ। ଯେ ନନିଲା, ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଜାଣିଛନ୍ ବୋଇଲେ କହେବେ କହ, ନାହେଲେ ସିଧା ବାଟ ପଡ଼ିକି ଆଡ଼େ ଯିବେ। ଯେ ବାବୁ ଗୋ। ହଁ। ଏଟା ଘରେ ତ ମନକେ ନାଇଁ ଗଲା ଥରେ। ହଁ। ଇହାଦେ ଦୁଇ ନମ୍ବର ଥର, ଦୁଇ ନମ୍ବର ଚାନ୍ସ ଦିଆ ହଉଛେ। ଯେ ଠିକଟା ଯଦି ଜାନିଛ, କହିଦିଅ, ନାହେଲେ ସିଧା ଘରକେ ଚାଲ। ହେନ୍ତା ବୋଲଛ? ତାହେଲେ କହି ଦଉଛ, ଶୁଣ। ଆଗ ଶୁଣ ଗୋ ସୟନୀ, ତୁଇ ପୁଛିଲୁ ଯାହା ଆଦି କଳ୍ପର ମୁଁ କହିବି ତାହା। ନାଇଁ କି ନି? ଆଗ ଶୁଣ ଗୋ ସୟନୀ, ତୁଇ ପୁଛିଲୁ ଯାହା, ଆଗ ଆଦି କଳ୍ପର ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ। ସତେ କେଁ? ଆଗ ତେବେ ତୋର ମନେ ସଂଶୟ ଯିବ ଗୋ, ଏତେ ଅନ୍ୟ ଶାସ୍ତ୍ରେ ତୁହି। ଆଗ ଖୋଜିଲେ ପଥକ କେଉଁରୁ ପାଇବୁ। ସଜନୀ ଗୋ ସଖୀ ତୋତେ ମୁଇଁ ଦେବି ବୁଝାଇ। ରାଧିକା ଗୋ ସଖୀ ଆର୍ ତୋତେ ମୁଇଁ ଦେବି ବୁଝାଇ। ଆଗ ଦେଖରେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ। ଆଗ ଯୋଗମାୟାକୁ ସ୍ୱପ୍ନ ଗୁପ୍ତେ ଭେଟନ୍ତେ ଯେ, ଆଗ ବିନ୍ଦୁ ଖସିନ ତୁରିତେ। ଆଗ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ। ଆଗ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ। ସଜନୀ ଗୋ ସଖୀରେ ପ୍ରବେଶିଲା ଅଦ୍ଭୁତେ। ତାଙ୍କର ଗର୍ଭ ଭିତରେ ପାଞ୍ଚ ପ୍ରକାର ହେଇକି ବ୍ରହ୍ମଟା ଯାଇଛେ। ସେନୁ ପାଞ୍ଚଟା କୃଷ୍ଣ ଜନ୍ମ ହେଲେ। ସେ ପାଞ୍ଚଟା କୃଷ୍ଣ ଯେନ୍ ଜନ୍ମ ହେଲେ, ହଁ। ତାଙ୍କର ନାଁ ମାନେ କାଏଁ କାଏଁ ନା, ସେଥିର୍ ଭିତରୁ କେନ୍ କୃଷ୍ଣ ଆଇଛ ଯେ ସେଟା କହେଲେ ସିନା ଗୋ। ତାହେଲେ କହିଦେମା ସିନେ ବାବୁ। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଗୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭବ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦିମାତା ଗର୍ଭ ହେନୁ ଜନ୍ମ ଗୋ ମୋଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କେତେ ମାରୁଅଛ ହାଇ ଗୋ ସଜନୀ। ତାପରେ ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭବ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଗ ଆଦିମାତା ଗର୍ଭ। ବାବରେ, ଝରଣା ଏବଂ ଗାୟତ୍ରୀ, ସେଇ ଭଉଣୀମାନଙ୍କୁ ରାଧାକୃଷ୍ଣଙ୍କ ଟିକେ ପ୍ରମାୟ ଦେଇଥାନ୍ତୁ ଆନନ୍ଦ ହେବାର। ସେହି ମା ଶ୍ରୀ ମା ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ହେବାର। ଏହିପରି ମା ଶ୍ରୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଘନ୍ୟନ୍ତ ଆନନ୍ଦ ହେବାର। ସଖା, ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭବ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦିମାତା ଗର୍ଭ ହେନୁ ଜନ୍ମ ଗୋ ମୋଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କେତେ ପଚାରୁଛୁ ମୋର ନାମ ରେ ସଜନୀ, କେତେ ପଚାରୁଛୁ ମୋର ନାମ ରେ ସଜନୀ, ବନେ ଅଧମ ବିପିନ। ବାବୁରେ, ମାଇ ହରକେ ହେରା ବେଲେ କବାଟଟା ଖୁଲବ। ବିରାଟ ସୁରାଟ ମୁରାଟ କୃଷ୍ଣ ଭବ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଏହି ଭଳି ପଞ୍ଚକୃଷ୍ଣ ଆଦି କଳ୍ପ ଗୀତା 162 ପୃଷ୍ଠାରେ ପ୍ରମାଣ ଅଛେ। ହେଲା ବେଲେ କଲେ କଲେ କରି ଖୁଲ କବାଟ ବୋଲ। ହେନ୍ତା ନାଇଁ ଲୋ ଅନି। କାଣା ଜାନିଛ? ତମର ଦାଦା ତ ଘରେ ନାଇଁ ନ। ଆରେ ମାନେ କେନ୍ କେନ୍ ଆଇଛନ୍ ଯେ କେ ଜାନିଛେ, ଇ କଥା କେନ ଶୁନି କରି ବି ଆମକୁ କହିଥିବେ। ହଁ ତ। କାଁ ବିଶ୍ୱାସ କର୍ମା ଆଜିକାଲିର ମନୁଷ ମାନଙ୍କୁ ନାଇଁ କାଇଁ କଲି ଯୁଗେ? ହଁ। ହେଲେ ଯ କହେବ ଯେ ଫିରି ଯ। ଆର୍ କାଲକେ ସକାଲୁ ମୋର୍ ଦାଦା ଆଇଲେ ଯାଇକରି ଆଇବ ବୋଲିକରି କହେବ ଯ। ସତେ କେଁ? ହଁ ଯ। ଯେ ବାବୁ ଗୋ। ପିଲା ମୋର୍ ଦାଦା ଘରେ ନାଇଁ ନ। ଆର୍ ତମେ ମୋର୍ ଦାଦା ଆଇଲେ ନାଇଁ। ଯେ ମୋର୍ ମାମୁର୍ ସାହେବ କେନ ଅଛେ, ମୋର୍ ମାଇ ଆର୍ ମୋର୍ ମାଉସୀ ତ ଅଛ। ଆଗୋ, ଆମେ ମାଇକିନା ଟୁକେଲ ଦୁଇଟା ଅଛୁ। ଆଗୋ ମାଇକିନା ଟୁକେଲ ଯେ ମନୁଷ ପିଲା ଦୁଇ ତିନିଟାକେ ସାଙ୍ଗ କରିଦ କିନି। ନାଇଁ ଗୋ, ଆମକୁ ଗାଁ ଟୁକା ରଖିଦେବେ, ମନୁଷ ପିଲାକେ ଯେ ସାଙ୍ଗ କରମୁ। କାଁ କରବୁ? ତମକୁ ଜଗବାର୍ ଲାଗି ପଠେଇଦେଲା ତମର ମାମୁଁ ଯେ ଏଟା ଆଇଛୁ। ନାଇଁ, କାଁ ବିଶ୍ୱାସ କରମୁ ଆମେ କାହାକେ? ଯ ଫିରି ଯ ନ, କାଲକେ ଆଇବ। ଆରେ କେହେନି ନ ଭଞ୍ଜା, ଯାଇକରି ବୁଲି ବୁଲା କରି ଆସବ, ତମର ମାଇ ଏକଲା ଏକଲା ହଉଥିବେ। ବାବୁରେ। ନାଇଁ ହେଇପାରେ ଆର୍, ଯ ଫିରି ଯ ନ, ଆର୍ କାଲକେ ଆଇବ ଯ। କାଲକେ ଆଇବୁ, ଆଜି ତ ଫିରବୁ ପରେ। ଏତକି ସିଧା କାକରେ ଆଇଛୁଁ, ଜୁନ ଜୁଜା ନୁଲା ନୁଲି ନ ହକି କରି। ସକାଲ ପାହଲେ ଯାଇ ଆଇବ। କାଲି ଗାଡ଼ି ମଟର ନାଇଁ ଚଲବା ଗୋ। ନାଇଁ ହେଇପାରେ, ଅନ୍ଧାର ରାତି ଆମେ ନାଇଁ ଢୁକଉଁ ତମକୁ, ଜାଣିଛ କି ନି? ଚକା ପନ୍ଥା ବି ଜାଣେ ବି ପନ୍ଥା, ଅନ୍ଧାର ରାତି ଆମେ ଘରକେ ନାଇଁ ଢୁକଉଁ କାହାକେ। ଆର୍ ତମେ ଏନ୍ତା ବେଲମୁଡ଼ିଆ କେନ୍ତା ଆମର୍ ଘରକେ ଯାଇଥିଲ? ମୋର୍ ମା ବୁଆର କେହି ନାଇଁ ଥାଇ ହୋ। ମୁଇଁ ତମକୁ ଢୁକେଇ ଦେଲି କିନି କହ ତ? ନାଇଁ, ପରେ ଆମକୁ ନାଇଁ ଡର ଲାଗେ, ମାଇକିନା ଟୁକେଲ ଦୁଇଟା ଯେ ଆମେ। ଆର୍ ମୁଇଁ ତ ଏକଲା ଥିଲି, ଛୁଆ ଲୋକଟା, କେନ୍ତା କି ଚୁରେ ବି ନାଇଁ ଥିତ କାଣା? ହଁ, ତମେ ମନୁଷ ପିଲା ଅଲଗା ହେବା ଜାଣିଛ କି ନାଇଁ କି ପାରି ଆର୍। ତମର ଆଗ ନି ଦିଶେ, ଆମର ମନୁଷ ପିଲା ଆଗ ଦିଶସି। ହଁ, ଫିରି ଯ ଏତେ। କଥାଟେ ପଚରାମା। ଛୁଆ ବେଲର କଥାଟେ ପଚରାମା। ଆର୍ ମୁଇଁ ମୋର୍ ଗାଁ ଟିକେ ବୁଲି ଯିମି, ହେଲା? ବାବୁରେ। ହଁ, ହଁ। ଆର୍ କହ ଗୋ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥାଟେ। କାଣା, କାଣା? ଆର୍ କହ ଗୋ ଧନ, ମୋର୍ ଜୀବନ ଜୀବନ ଆମର ଛୁଆ ଦିନର କଥାଟେ। କାଣା ସେଟା ଯେ? ଆଗୋ ତୋର ମୋର୍ ଭଲ ପୁଆ ପୁଇ, ହେନା କେମନ୍ତେ ଗୋ, ଆମର ଲଭ୍ ଗୋ ହେଲା କେମନ୍ତେ। ଆମେ କେନ୍ତା କରି ଭଲ ପାନା, ଲଭ୍ ଆମର କେନ୍ତା କରି? ହେଥିର୍ ଲାଗି ସିଆଇଡି ରଖିଥିଲ କାଁ ସେ ପିଲା ଇଟା? ସିଆଇଡି ରଖିଥିଲ ଯେ ଗୁଟେ ଆଜ୍ଞାଟେ ବି କହିଥିଲେ ଇଟା। ହଁ। ତାକର ହାତେ ଖବର ପଠେଇଥିଲ ଇଟା ଯେ କେନ୍ତା କରି କିଏ ସରା ବିଧା ମାରିଥିଲା, କେନ୍ତା କରି ବିହା ହେଇଥିଲା, ଛୁଆ ବେଲେ କେନ୍ ବେଦିରେ ବିହା ହେଇଥିଲା। ହଏ, ହଏ। ବୋଲି ଆଜ୍ଞା ଏଇଟା ପଚରାଇଥିଲେ ବୋଲି ପଚରାଉଛେ। ହେଥିର୍ ଲାଗି ତାକର କଥା ଧରୁଛ, ପର ବୁଦ୍ଧି ଆର୍ ନିଜର ମାଇଁ ଯଦି ବଲବ ବୋଲେ ଏନ୍ତା କରବ। ପରର ବୁଦ୍ଧିରେ କାହାକେ କୁଟି ଦେବ ନା, ପରର ବୁଦ୍ଧିରେ ଯାଇକରି କୁଟି ଦେସି। ହଁ, ହେଥିର୍ ଲାଗି ତ ଠୁକୁଛ ଇହାଦେ। ହଏ, ହଏ। ଆର୍ କହ, କହ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥା ରେ। କହ, କହ ଧନ, ଜୀବନ ଜୀବନ ଆମର ଛୁଆ ଦିନର କଥା ରେ। କିଏ ବିହା କଲା ତତେ, ମତେ ଗୋ, ତତେ, ମତେ, ତତେ, ମତେ। ଶୁଣ, ମୁହାଁ ହେଲେ କାହାକେ ନି ମାନେ କିନି, ଶୁଣ, ବାବୁରେ। ନାଇଁ, ନାଇଁ। କିଏ ବିହା କଲା ତତେ, ମତେ ଗୋ ତତେ, ମତେ ଗୋ ତତେ, ମତେ। ଆରେ କହ ଗୋ ଧନ, ଜୀବନ ଜୀବନ ମୋର ସ୍ୱାଧୀନ କଥା। କହ ଗୋ ଧନ, ଜୀବନ ଜୀବନ ମୋର ସ୍ୱାଧୀନ କଥା। ବାବୁରେ, ଆଗ ତୁମେ କେନେ ଥିଲ ମାଇ? ଇସ୍। ଆର୍ କେନା ରେ ମୁଇଁ ଆନି। ବାବୁରେ, ଦେଖ ସେ ଆଗର କଥା ହେତେ ଦେଲେ ଟିକେ ଫିଲିଙ୍ଗସ୍ ଟିକେ ବୁଝି। ବାବୁରେ, ସଖା। ଫେର୍ କିଏ ବି ନି ହେଇତା ରେ ବା। ସଖା, ଯେତେବେଲେ ରାଧାକୃଷ୍ଣ ବିହା ହେନୁ, ମୁଇଁ କେନେ ଥିନି ଆର୍ ତାକର୍ ନିକେ ଆସ୍ନି। ସେନେ ଆମର କେନ୍ତା କରି ବିହା ହେଲା, ଯଦି ବି ବିହା ହେନୁ, ଆଗ କିଏ ସଲା ବିଧା ମାଗଲା ଗୋ, ଆର୍ ମଉଲା ଭାର କିଏ ନେଲା ଗୋ, ଆର୍ କହ ଗୋ ମୋର ନବ ଛଏଲା। ଆଗ କିଏ ହେଲା ବ୍ରାହ୍ମଣ, ଆମର ହସ୍ତ ଯେ ବନ୍ଧନ। ହଁ, ହଁ। ଆଗ କିଏ ହେଲା ବ୍ରାହ୍ମଣ ରେ, ଆମର ହସ୍ତ ଯେ ବନ୍ଧନ। ଆମେ ମାଝି ମୁଣ ସେଇ ଗନା। କହି ଦଉଛୁ ଆମେ, ଆମେ କେତେ ହେତୁ। ଏଟା ମୋର ସଖା ନା ଗା। ହଁ। କାଁ କହିଲୁ? ବାବୁରେ। ସଖା, ଆଗ କିଏ ହେଲା ବ୍ରାହ୍ମଣ ଗୋ, ଆମର ହସ୍ତ ଯେ ବନ୍ଧନ। ବାବୁ ଗୋ, ଆଗ ବାବୁ, ଆଗ କିଏ ହେଲା ବ୍ରାହ୍ମଣ ଗୋ, ହସ୍ତ ଯେ ବନ୍ଧନ। କେଉଁ ଦିଗକୁ କିଏ ମୁଖ କଲା, କେଉଁ ମୁଖ କଲା, କେଉଁ ମୁଖ କଲା। କହ ଗୋ ଧନ, ଜୀବନ ଜୀବନ ମୋର ଛୁଆ ଦିନର କଥାଟେ। କହ ଗୋ ଧନ, ଜୀବନ ଜୀବନ ମୋର ଛୁଆ ଦିନର କଥାଟେ। ବାବୁରେ, ଆର୍ ଗୁଟେ କଥା, ସଲା ବିଧା କେ ମେଲା, ମଉଳା ଭାର କେ ନେଇଥିଲା, ବ୍ରାହ୍ମଣ କିଏ ହେଇଥିଲା? ଆର୍ କେନା ଆମେ ମୁହଁ କରି କରି ବସିଥିନୁ, ଇଟା ଆଜି ଗୁଟେ ବି ନି ଛାଡ଼ବୁ, ଗୁଟେ ଗୁଟେ କରି ପୁରା। ମୋର୍ ଗାଏ ଦାମନ ଖାଲି ମୁଇଁ ଇଆଡ଼େ ବୁଲେଇକିରି ଆସୁନ ଆସୁନ ନି କାଁ, ତେ ଇଆଡ଼େ ସବୁ କ୍ଲିୟର କରିଥିବୁ। ବାବୁରେ, ଆର୍ କାଣା ହେଇ ଜାଣିଛୁ କେଁ? ଆଗ କେଉଁ ଭୋଜି ଗୋ ନିର୍ମାଣ, ଆର୍ ଗୁଟେ କଥା ବୋଲେ। ଆଗ କେଉଁ ବେଦୀ ଗୋ ନିର୍ମାଣ, ଆର୍ ବିହା ହେଲା ଆମେ ଦୁଇ ଜଣ ଗୋ, ବିହା ହେଲା ଆମେ ଦୁଇ ଜଣ। ସେ ବେଦୀ ନା କାଣା? କାଥି ନିର୍ମାଣ କରା ହେଇଥିଲା ବେଦୀ? ନାଇଁ କି ନି? ଏନ୍ତା ବେଦୀ ହେଇଥିଲା, ପାଇପ୍ ଷ୍ଟାଣ୍ଡ ମରା ହେଇଥିଲା। ଏନ୍ତା ସିଷ୍ଟମ, ପାଇପ୍ ଷ୍ଟାଣ୍ଡ ନୁହେଁ ସେ। ଚାନ୍ଦୁଆ ଲାଗିଥିଲା। ବାବୁରେ, ଆର୍ ଗୁଟେ କଥା, ଆଗ କିସ ଦ୍ରବ୍ୟ ଗୋ ଭୁଜି ହେଲା, କହ ମାଇ ନବ ଛଏଲା ଗୋ, କହ ମାଇ ଭୁସ୍କି ବଢ଼ା। ପାଞ୍ଚ ପଟ ମେଲଛା କଟା ହେଇଥିଲା, ଏଡ଼କି ଏଡ଼କି ମେଲଛା ଜାଣିଛ କି ନାଇଁ? ମେଲଛା? ହଁ। ଆଜି ଖାଇଲ ଯେ ହେରା କୃଷ୍ଣ ବିହାରେ। ମେଲଛା କଟା ହେଇଥିଲା ପାଞ୍ଚ ପଟ। କହେମି କଥାଟେ। କହ ତ। ହେନିସ୍ତା କଥା। ହେନିସ୍ତା କଥା। ହଁ, ଆର୍ କାଣା କହୁଛ କହ। ଆମେ ଏତେଲକେ ବରାତି ଯାଇଥିଲୁ। ହଁ। ଇ ଅତି କମ ସେ କେଜେ କି 1.5 କେଜି ଆଣିଥିବେ ମଟନ ବାର, ଚାର ବସ୍ତା ଆଲୁ ମିଶେଇଥିଲେ। ଖାଲି ସେଣ୍ଟ ଖାଲି ଆଉଥା ଟିକେ। ଆର୍ ଯେନ୍ ଦାଲ୍ ରାନ୍ଧିଥ, ଏ ବେଙ୍ଗକେ ଛାଡ଼ି ଦେବୁ ବୋଲେ, ଏ ମୁଷି ସେ ଉନସା ପହଁରି ଯିବ। ଆର୍ ଯେନ୍ ଭାତ ରାନ୍ଧିଥନ୍ ପିଲା, ମୁଠେ ମାରିଦେଲୁ କାନ୍ଥିକେ ବୋଲେ କାନ୍ଥି ବି ଢସକି ଯିବା। ଗୁଟେ ଭାତ କେ ବାରବ ପଚେଇ ପଚେଇ ଖାଉଁ ଆମେ, ଫେର୍ ଛାପା ପାଲେ ଛିଡ଼େଇ କରି। ହଁ, ବୁକା ଘର ଗୁଟା ଗାଁ ବାର ଆଇଥିଲେ, ନାଇଁ କହୁନ, କେତେ ଗାଁ, କେତେ ଆଇଥିଲେ ଜାଣିଛ? 12,000 ଲୋକ ଆଇଥିଲେ। ହଁ। 12,000। ଚାରଟା 709 ଲଗେଇଥିଲେ। ବା, ଏକ୍ସଟ୍ରା କେନୁ ଆଇଲା? ଆମେ ତ ମାତ୍ର 200 କାର୍ଡ ଛାପିଥିଲୁ ଆରୁ 12,000 ଲୋକ କେନୁ ହେଲେ? ବାବୁରେ, ଇଟା ତ ଗଲା, ଗଲା। ଆଗ କିସ ବାଦକ ବାଜିଥିଲା? ଏଟା ଡିଜେ ବଜା ବାଜିଥିଲା। ଡିଜେ। ଡିଜେ ବାଜିଥିଲା ପରେ ରାଧାକୃଷ୍ଣ ବିହାରେ। ଶୁନ। ଇଆଡ଼ା, ଇଟା ତୋର ମୋର ବିହା ନୁହେଁ, ସେ ଅମକା ବିହା, ଢିମକାର ବିହା ନୁହେଁ, ଯେ ଡିଜେ କର ବୋଲବୁ। ହେ ସମୟ କେ କାଁ ବାଦ୍ୟ ବାଜିଥିଲା ରାଧାକୃଷ୍ଣ ବିହା ହେଲା ବେଲକେ? ଡିଜେ ବଜା ଗୋ। ବାବୁରେ, ଆଗ କିସ ଚାଉଳ ବନ୍ଦାପନା ଗୋ, ଆର୍ କରିଥିଲ ରେ ନବ ନବୀନା। ଏଟା ସେ HMT ଚାଉଳ। HMT ଚାଉଳ। ହଁ, ସେ ପକେଟ ବାଲା 25 କେଜି। କେନ୍ ପେଟି ଚାଉଳ? 25 କେଜିଆ। HMT ଗୋ। ହଁ। P ନାଇଁ ସେ T। T। ହଁ। ବାବୁରେ, ହେ HMT ଚଉଲ କି କାଁ ଚଉଲ କି ଅଲୁଆ ଚଉଲ କି ଉଷୁନା ଚଉଲ ଯେ, ହେଟା କହେଲା ବେଲକେ କହେବ। ନାଇଁ କି ନାଇଁ? ବାବୁରେ, ହଁ, ହଁ। ଆଗ କିସ ବାଦକ ବାଜିଥିଲା, କହ ମତେ ନବ ଛାୟା, କହ ମତେ ନବ ଛାୟା। ଆରେ ବିନ ବୋଲୁଛ ବାବା ମତେ, ବାବା ମତେ, ବାବା ମତେ। ବିନ ବୋଲୁଛ ବାବା ମତେ, ବାବା ମତେ, ବାବା ମତେ। ଆରେ କହ, କହ, ଧର ମୋର ଜୀବନରେ ଛୁଆ ଦିନର କଥାଟେ। ବାବୁରେ, ଆରେ କହ, କହ ଧନ, ଜୀବନ ଆମ ଛୁଆ ଦିନର କଥାଟେ। କହ, କହ ଧନ, ଜୀବନ ଆମ ଛୁଆ ଦିନର କଥାଟେ। ବାବୁରେ, ଶୁନ, ଯେତେବେଲେ ରାଧାକୃଷ୍ଣ ବିହା ହେଲା। ଏ ମୋର ମାଇ ଅର୍ଗାନ ବଜାକେ ଦେଖୁଛେ ବାବା। ବାବୁରେ, କାଁ ହେଇଛେ ଜାଣିଛ କାଁ? ଯେତେବେଲେ ରାଧାକୃଷ୍ଣ ବିହା ହେଲେ, କୃଷ୍ଣ କେନେ ଥିଲେ, ରାଧା କେନେ ଥିଲେ, ଗୁଟେ ନେ ଭେଟ ପଡଲେ। ସେଟା କହିଲା, ଯେତେବେଲେ ବିହା ହେନୁ, ସଲା ବିଧା କେ ମାଲା, ମଉଳା ଭାର କେ ଥିଲା, କିଏ ବ୍ରାହ୍ମଣ ହେଇଥିଲା, କେଉଁ ଭୋଜି, ଯେନ୍ ଭୋଜି ଦେଲେ କାଁ ଦ୍ରବ୍ୟ, କାଁ ଚଉରରେ ବନ୍ଦେଇଥିଲେ, କେନ୍ ବେଦିରେ ବିହା କରିଥିଲେ, କେନ୍ ଦିଗ କେ ମୁହଁ କରିଥିଲା, ରାଧାକୃଷ୍ଣ ବିହା ହେଲା ବେଲକେ କାଁ ବାଦ୍ୟ ବାଜିଥିଲା। ଆର୍ ଗୁଟେ କଥା, ଆମର ଆଡୁ କେତେ ଜଣ ବରାତି ଯାଇଥିଲେ ଆର୍ ତମର ଆଡୁ କେତେ ଜଣ ଆନି ଛାଡିଥିଲେ? ଆମର ଆଡୁ କମ୍ ଯାଇଥିଲେ ଗୋ। କେନ୍ଟା? ଆମର ଆଡୁ କେତେ? ସାରା ଲାଷ୍ଟ କେ ନି ପାଇଲେ, ଗାଡ଼ି ଗୁଡ଼ା କିଛି ନି ପାଇଲେ ଯେ, ଖାଲି 27ଟା କି 28ଟା ଗାଡ଼ି ହଲ୍ ଧରିକି ଯାଇଥିଲେ। ହଲ୍ ଗାଡ଼ି। ହେ ବାଟା ଢିଲି ହେଇଗଲା ପଟେ ବଲ ଛେ। ପରେ ସେ ହରିର ମାର ମାନେ ଗୁଡ଼ ଭାଙ୍ଗି ଯାଇଥିଲା। ହେଥିର୍ଲାଗି ହଲ୍ ଗାଡ଼ି ଇନେ ରଖିଛନ୍। ଏ ହଲ୍ ଗାଡ଼ି। ଇ କଥା କହବ। ଇ କଥା କହିଦଉ ଆମେ ବିଶ୍ୱାସ କବ, ଏଟା ମୋର ମାଇ ଘରେ ଘରେ ବୋଲିକରି। ଯେ ନନୀଲ, କହିଦେମା ତାହେଲେ ନାଇଁ କେଁ? ପିଲା, ଗୁଟେ ଗୁଟେ କରି ଲେଖୁତା ଖାଲି। ଆରେ ଟିକେ ଖାଲି ମୋର ବଲଦ କେ ଦେଖିକରି ଆସି। ସତେ? ହଁ, ଯ ବଲଦ ଦେଖି ଯିମା ଯ। ସେ ଆମର ସେ ଦାମରି କେ ବି ଦେଖିକରି ଆଇଥିବୁ। ହଁ, ସେ ବାରିଆଡ଼େ। ନାଇଁ, ନାଇଁ, ବାରିଆଡ଼େ ବାନ୍ଧି ଦେଇଥିଲି, ଦେଖୁଁ ତ ବୁଆ। ସେ ଆର ଗାଁଟା ଧୋଇ ଦେବୁ ଆର୍ ପଲେଇ ଆବୁ ନାହେଲେ। ନନୀଲ, ତାହେଲେ କହିଦେମା, ଆମକୁ ପଚରେଛନ୍ ଯେତେବେଲେ ରାଧା କୃଷ୍ଣଙ୍କର ବାଲ୍ୟ ବିବାହ ହେଇଥିଲା, କେନ୍ ଜାଗାରେ ସେଟା ହେଇଥିଲା, ଭେଟ ପଡିଥିଲେ ଯେନ୍? ଆର୍ ଯେତେବେଲେ ବିବାହ ହେଲା, ଟୁକେଲ ଘର ଆଡୁ କେତେ ଜଣ ଯାଇଥିଲେ, ଛାଡି ଯାଇଥିଲେ, ପିଲା ଘର ଆଡୁ କେତେ ଜଣ ବରାତି ଆଇଥିଲେ, ନାଇଁ କାଁ, ଭୋଜି କାଣା କରିଥିଲେ, କେନ୍ ବାଦ୍ୟ ବାଜିଥିଲା, ବିବାହ କିଏ କରିଥିଲା, ଯେତେବେଲେ ବିହା ହେଲେ କେନ୍ ଆଡେ ମୁହଁ କରିଥିଲେ, ବେଦି କେନ୍ତା ନିର୍ମାଣ ହେଇଥିଲା, ଶଳା ବିଧା କିଏ ମାରିଥିଲା, ମଉଲା ଭାର କିଏ ଆନିଥିଲା, ଇଟା କହିଛନ୍ ତାହେଲେ କହେମା। କହିଦେମା ଲୋ। ସତେ ନାଇଁ କାଁ? ହେନ୍ତା କାଁ? ଆର୍ ଝଲମଲ ଝଲିଏ ଚୁଲ, ଦିଶେ ଝଲମଲ ନାଗର, ନାଗର ମୋର ନାଗର। କିଏ? ହେନ୍ତା କାଏଁ? ଏ ମୋର୍ ବାପ ଧନ ରେ। ହଁ। ନାଇଁ କାଏଁ? ନନୀ ଲୋ, କେନ୍ତା କର୍ମା? ଏ ମୋର୍ ଗେଲି ମାମୁଁ ଗୋ, ଆର୍ ତମେ ଜାନି ଜାନି କେତେ ତ ପଚାର। ଇଆଡ଼େ ଆସ, କହିଦେମି, ଆସ ମାମୁଁ ଗୋ, ଆସ, ଆସ। ପିଲା ତ ଯାହା ପଚରେଇ କରି ଯାଇଛନ୍, ତମକୁ କହି ଦଉଛେଁ। ଆର୍ ଝଲମଲ ଛନିଆ ଚୂଡ଼ା ଦିଶେ ଝଲମଲ ଗୋ, ମୋର ନାଗନ। ଆର୍ ଝଲମଲ ଛନିଆ ଚୂଡ଼ା ଦିଶେ ଝଲମଲ ଗୋ, ନାଗନ, ମୋର ନାଗନ। ପିଲା ଗୋ, ପିଲା ଗୋ, ମୁଇଁ ଜାନି ଜାନି କେତେ ତ ପଚାର। ଏ ମୋର୍ ଢୁଲିଆ ମାମୁଁ ଗୋ, ମୋର୍ କୁଲିଆ ମାମୁଁ ଗୋ, ମୋର୍ ଦୁଇ ଜଣ ସତେ ତ ଘର। ତମର ନିନିଟା ହେଇକି ପଡ଼ିଛେ। ମୋରଟା ନୁହେଁ ଗୋ ହେଟା। କାହାଟା ସେ? ମୋରଟା ନାଇଁ, ତୋରଟା ହେଇଥିବ। ମୁଇଁ ହେନ୍ତାଟା ନାଇଁ ଲଗା ଗୋ। ତାପରେ କେନ୍ତା ହେଇଛେ ଜାଣିଛ ମାନେ, କହିଦେମା ନାଇଁ କାଁ? ଆର୍ ଅଷ୍ଟ ସଖୀ ସଙ୍ଗେ ତାରି ପିଲା ଗୋ ଯମୁନାକେ ଗଲୁ ଖେଲି। ଆର୍ ସୁବର୍ଣ୍ଣ କଣ୍ଢେଇ ଧରି ହେନ୍ତା ନାଇଁ ସେ। ତାରପରେ ଯେତେବେଲେ ଗଲି ଲୋ ବଇନି, ସେଇ କୁଞ୍ଜବନରୁ ତ ଆସଲି ଆର୍ ଭେଟ ହେଲୁ। ତାପରେ କେନ୍ତା ହିସାବରେ ଯାଇଥିଲି ଜାନିଛ? କେନ୍ତା ହିସାବରେ ନା? ଅଷ୍ଟ ସଖୀଙ୍କର ସହିତ ମୁଇଁ ଯାଇଥିଲି। ସମସ୍ତେ ହଉଛନ୍ ନନି ଲୋ। ତାରପରେ କେନ୍ତା ହେଇଛେ କହେମି? କେନ୍ତା ହେଇଛେ ଲୋ? ଯେତେବେଲେ ଆସଲେ କେନ୍ତା କଲେ ଜାନିଛ? କେନ୍ତା କଲେ? କେନ୍ତା କଲେ ଲୋ? ଆମର ସେଇ ଧୂଳି ବାଲିରେ ଯେନ୍ ମନ୍ଦିରଟା ଗଢ଼ିଥିଲୁ ଆମେ, ଯେନ୍ ଖେଲୁଥିଲୁ ଯେନ୍, ଯେତେବେଲେ କାଛି କୁଡ଼ି ଖେଲୁଥିଲୁ, ସେଟାକେ ଭାଙ୍ଗି ଦେଲେ ସେ ମନ୍ଦିରକେ। ଯେତେବେଲେ ଭାଙ୍ଗି ଦେଇଛନ୍, ତାପରେ ପିଲା ଘରକୁ ଧରିକିରି ସେ ତାକୁ ବାନ୍ଧିଲୁ। କାହାକେ? କୃଷ୍ଣ ଭଗବାନ। କୃଷ୍ଣ ଭଗବାନ। ଯେତେବେଲେ ବାନ୍ଧିଲୁ, ତାପରେ ନାରଦ ମୁନି ଆସଲେ, ଆର୍ ସେମାନେ ବୁଝା ସୁଝା କରିଛନ୍। ତାରପରେ ବୁଝାବୁଝି କଲେ, ଆର୍ ତାପରେ ଆମକୁ ଫେର ବିହା କଲେ, ଜାନିଛ କି ନି? ବଡ଼ା ଦୁଃଖର କଥା। ମା, ବୁଝାବୁଝି କଲେ ଆର୍ ବିହା କରିଦେଲେ। ହଁ, ବିହା କଲେ କେନ୍ତା ପ୍ରକାର ଜାନିଛ? କେନ୍ତା କଲ? କହିଦେମି ତ, ହେଲେ ସେ ବେଦୀ ନା କହେବ, କେନ୍ ଆଡ଼େ ମୁହଁ କରିଥିଲ ସେଟା ବି କହେବ ବୋଲିକରି କହିଛ। କହେମା ତାହେଲେ ନାଇଁ କେଁ? ଆର୍ ଅନ୍ଦର ବେଦୀ ଉପରେ ମତେ ଗୋ କୃଷ୍ଣ ସଙ୍ଗେ ବିବାହ କଲେ। ଆର୍ ତହୁଁ ନାରଦ ଆସିଲେ, ଆର୍ ବସିଥିଲୁ ପୂର୍ବତ ମୁଖରେ। ଆର୍ ବନ୍ଦାଇଲେ ତୁଳିର ଚାଉଳ ଗୋ ନାଗର, ନାଗର, ମୋର ନାଗର। ଆର୍ ବନ୍ଦାଇଲେ ତୁଳିର ଚାଉଳ ଗୋ ନାଗର, ନାଗର, ମୋର ନାଗର। ଏ ମୋର ଫୁଲିଆ ପିଲା ଗୋ, ଗେହ୍ଲା ପିଲା ଗୋ, ମୁଇଁ ଜାନି ଜାନି କେତେ ତ ପଚାର। ଏ ମୋର ସୁନା ପିଲା ଗୋ, ରାଜା ପିଲା ଗୋ, ଫିରି ଜନ ତମର ଘର। ତାରପରେ କେନ୍ତା ହେଇଛେ ଜାନିଛ? ଭୁଜି ଭୁଜି କାଣା ହେଇଥିଲା ବୋଲିଛ? କହିଦେମା ତାହେଲେ ନାଇଁ କାଁ? ଆର୍ ଦହି ଦୁଗ୍ଧ ଛେନା ପନା। ପିଲାକୁ କରିଥିଲା ଭୁଜି ଖାନା। କାଁ ଖାନା? ଦହି ଦୁଗ୍ଧ ଛେନା ପନା, ସେଟା ହେଇଥିଲା ଭୁଜି ଖାନା। ଭୁଜି ଖାନା କି ଏସ୍ ଖାନା ବୋଲଛ? ଓ ଜାଣା ବି ହଉ, ତମେ ଜାନିଛ ଏସ୍ ଖାନା କି କାଁ ଖାନା ଯେ? ସତେ କାଁ? ଆର୍ ଦହି ଦୁଗ୍ଧ ଛେନା ପନା। ପିଲାକୁ ହେଇଥିଲା ଭୁଜି ଖାନା। ଆର୍ 16 ବିଧା ମାଇଲେ ସୁବଲ ନାଗର, ନାଗର, ନାଗର। କିଏ ମାରିଛେ? 16 ବିଧା କିଏ ମାରିଥିଲେ ଜାନିଛ? ଆଁ? 16 ବିଧା ସୁବଳ ମାରିଥିଲେ। ନନି ଲୋ। ଏ ନନି, ଦେଖୁଛ କି ନି? ହେଲେ ମଉଲା ଭାଲ ଫେର୍ କିଏ ଆଣିଥିଲେ ଜାନିଛ? ଆର୍ 16 ବିଧା ମାଇଲେ ସୁବଳ ନାଗର, ନାଗର, ନାଗର। ଆର୍ ବଟୁ ଆଣିଲେ ମଉଲା ଭାଲ ନାଗର, ନାଗର, ନାଗର। ଆର୍ ବାଜିଥିଲା ବୀଣା ବାଦ୍ୟ ଯନ୍ତ୍ର ନାଗର, ନାଗର, ନାଗର। ତୁମର ବାପ ଧନରେ ଶ୍ୟାମ ଘର ଗୋ, ଜାନି ଜାନି କେତେ ପଚାର। ମୋର ନନିଲେ, ଗୁଟେ କଥା କାଣା ଜାନିଛ? ଇଟା ମାନେ ତ ବାବୁ ଘରକୁ ସବୁ ବୁଝେଇ କହିଦେଲା। ହଁ। ହରିବଂଶରେ ପ୍ରମାଣ ଅଛେ ଇଟା। ଆର୍ ବାବୁ ଘରକୁ କହ ଯେ, ହେଲା ବୋଇଲେ ଫିରି ଯିବେ ଆର୍ ଗୁପା ଗୁନ୍ଦଲା ନାଇଁ କରିବେ ଆମକୁ ରେ ବନି। ଯେ ବାବୁ କା। ହେଲା ବୋଇଲେ, ଆରେ ରକ୍ଷା, ତୁଇ ବୁଝେ ସୁଝେ କରି ହେଲେ ପିଲାକେ ନେତୁ କେନେ? ହେବାଟା ହେଲା। ହଁ। ଯେ ଜାନୁ ଇଟା ମାଇ ଘର ଘର ବୋଲିକରି ହେଲେ କବାଟଟା ଖୋଲ।